ଦାଦାବଟି ମାଗିକରି ଗିରଫ ହେଲେ ଦୁଇ ଜଣ ସାମ୍ବାଦିକ। ଭୁବନେଶ୍ୱର ପରେ ଇଛେନ୍ ସମ୍ବଲପୁରରେ ବନ୍ଧା ହେଲେ ଦୁଇ ଜଣ ସାମ୍ବାଦିକ। ଦାଦାବଟି ମାଗୁଥିବାର ବେଲକେ ଆଏଜ୍ ବୁର୍ଲା ପୁଲିସ ଦୁଇ ଜଣ ସାମ୍ବାଦିକକେ ଗିରଫ କରି କୋର୍ଟ ଚାଲାଣ କରିଛେ। ଅଭିଯୋଗକାରୀ ବୀରେନ୍ଦ୍ର ବଗର୍ତ୍ତିଙ୍କର ଅଭିଯୋଗ ଅନୁସାରେ ବୁର୍ଲା କଣ୍ଟ୍ରାକ୍ଟର କଲୋନୀର ଆନନ୍ଦ ଷଣ୍ଢ ଆଉ ହୀରାକୁଦ ଖ୍ରୀଷ୍ଟିଆନ ପଡ଼ାର ଫିଲିପ କୁମାରଙ୍କୁ ଗିରଫ କରାଯାଇଥିବାର ପୁଲିସ ସୂଚନା ଦେଇଛେ। ଇଟାକେ ନେଇକରି ବୁର୍ଲା ଥାନାରେ କେସ୍ ନମ୍ବର 619, ଭାରତୀୟ ଦଣ୍ଡବିଧି ଆଇନର ଧାରା 389, 506, 34ରେ ମାମଲା ରୁଜୁ ହେଇକରି ଦୁଇ ସାମ୍ବାଦିକକେ କୋର୍ଟ ଚାଲାଣ କରାଯାଇଛେ। ସୂଚନା ଅନୁସାରେ ବୀରେନ୍ଦ୍ର ବଗର୍ତ୍ତିଙ୍କର ଗୁଟେ ପୁରୁଣା କେସ୍‌ର ରଫାଦଫା କରବାର୍ ଲାଗି ଆଉ ପୁଲିସର ବଡ଼ ବଡ଼ ବାବୁମାନେ ଚିହ୍ନାର ଅଛନ୍ କହିକିନା 50,000 ଟଙ୍କା ଲାଞ୍ଚ ନେଇଥିବାର ଅଭିଯୋଗ ଆଧାରରେ ଇ ଦୁଇ ଜଣ ସାମ୍ବାଦିକକେ ଗିରଫ କରିଥିବାର ସୂଚନା ମିଲିଛେ।